ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆରୁ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆରୁ ଆଜି ଗୁଟେ ଗାଁ ଯିମା ସବୁ ଲୋକ୍। ତ ନାଇଁ କି ନିଖିଲ? ହଁ। କେନ୍ ଗାଁ ଯିମା ରେ? ସିଂହପୁର। ସିଂହପୁର ଯିମା କେଁ? ହଁ। ଆଜି ଆମେ ବାହାଘର ଗୁଟେ ଯାଉଛୁଁ। ତ ଆମର୍ ମିତ ଘରକେ। ତ ଆଗକେ ଯାଇକରି ଦେଖମା କାଣା ହଉଛେ। ଚାଲ। ଆମେ ବାହାରି ଗଲୁ ରେଡି ରୁଡା କରି। ଆର୍ ଇ ବାଇରେ ଦୁଇଟା ଗୁନ୍ଦଲେଇ ହେଇଯାଉଥିଲେ ଆମର୍ ଠାନେ ଗାଁକେ ଯିବାର୍ ଲାଗି। ତ ଅନୁ ଗିଫ୍ଟ ଧରିଛେ, ଆମ୍ମା, ରାମ ଶାଶମା, ଆମର୍ ବାବୁ, ସବୁ ଲୋକ୍ ରେଡି ହେଇଗଲେ। ପରେ ସବୁ ଲୋକ୍ ବାହାରି ଗଲୁ, ଗାଡ଼ିରେ ବସା ବସି କରିଛନ୍। ଆମେ ବେଗ୍ ପତର୍ ମାନେ ଯେତେ ପିଠାଲିଆ ସବୁ ଲଦା ଲଦି କରୁଛୁ। ଆର୍ ମୋର୍ ମା ଯେ ବତଉଛେ ସବୁ, ଇଟା ଇଆଡ଼େ ବାନ୍ଧ, ସିଆଡ଼େ ବାନ୍ଧ ବୋଲିକରି। ଆଉ ମୁଇଁ ଠିଆ ହେଇଛେଁ ଇଆଡ଼େ, ଛିଲ୍ ଛୁଲା ନେଇକରି ଯିବାର୍ ଅଛେ। ଆମେ ଯାଉଛୁ ଆମର୍ ମିତ ଘରକେ ବାହାଘର ଲାଗି। ତ ଆଗରୁ ଯାଇଥିସୁଁ ନା ଆମେ ବୋଲିକରି ଆମର୍ ମିତ ଘରକେ ଆଡଭାନ୍ସ ଆମେ ଯାଉଛୁ ବାହାଘର। କାଁ ହେତେ? କାଁ ହଉଛେ କି ଇଟା? ଛେଲ୍ ସାଙ୍ଗେ ଗୁଟେ ଆମର୍ ଏନ୍ତା ରିସ୍ତା ହେଇଯାଇଥିଲା ନା ଯେ ଛେଲ୍ ବି ମନ୍ ଦୁଃଖ କରୁଛେ ଅଲଗା ଗାଁକେ ଯିବାର୍ ଲାଗି। ନିଖିଲ କାନ୍ଦୁଛେ। ବଡ଼ ହଉଛେ ଇ। ଆମେ ସବୁ ରେଡି ହେଇକରି ବସିଗନୁ ଗାଡ଼ି ଭିତରେ। ତ ଛେଲ୍ ଛୁଲା ସବୁ ଭରିଛୁ, ନିଖିଲ ଆର୍ ମୁଇଁ ପଛଆଡ଼େ ଅଛୁ। ମୋର୍ ବାପା କାଁ କରୁଛନ୍ ନା, ଆଗେ ଆଗେ ଗାଡ଼ିକେ ବାଟ୍ ଦେଖେଇ ନଉଛନ୍। ଆର୍ କ୍ୟାମେରା ଧରେଇ ଦେଇଛୁ ଆମେ ମେଘାକେ, ମେଘା ଆଗକେ ବସିକରି ଆଗକର୍ ମଜା ନଉଛେ, ସୁଟିଂ କରି ବୁଲୁଛେ। ତାପରେ ପଡ଼ାରୁ ବାହାରି ଯାଉଛୁ ଆମେ। ଏଟା ସର୍ଟକଟ୍ ରାସ୍ତା। ଇ ରାସ୍ତାଟା ଯାଏସି ଆମର୍ ସର୍ଟକଟ୍‌ରେ ପୁରା ଜଙ୍ଗଲ ଦେଇକରି, ସାକୁସ ମନ୍ଦିର ଯାଇକରି। ତ ଇଟା ଯାଏସି ସର୍ଟକଟ୍‌ରେ ମାଣିକେରାରେ ବାହାରି। ଆମେ ତ ସର୍ଟକଟ୍ ରାସ୍ତା ଧରିକରି ଚାଲୁ। ତାପରେ ଆମର୍ ଗାଁ ମୁଣସାରେ ପଡ଼ି ଯାଏସି ରାହୁଲ ନଦୀ। ରାହୁଲ ନଦୀର ବ୍ରିଜର ଭିଉ ଟିକେ ଦେଖିଦିଅ। ତ ନଦୀ ଆମେ ଆଉ ଦି ତିନିଟା ବି ନଦୀ ଡେଗବାର ଅଛେ, ଆଗକେ ଦେଖମା ଚାଲ। ଗାଡ଼ି ଭିତରେ ମଜା ଦେଖ, ଗାଡ଼ି ଭିତରେ ଯେନ୍ ପ୍ରକାର ଆମେ ଠେଲା ପେଲାରେ ବସି ଦେଇଛୁ ନା, ମେଘା ଆର୍ ତାର୍ ସାନମା ଆଗେ ବସିକରି ମଜା ନଉଛନ୍ ପୁରା ଗାଡ଼ିର। ଇଟା ହଉଛେ ବୁଢ଼ା ନଦୀ। ତ ବୁଢ଼ା ନଦୀରେ ବି ବ୍ରିଜ ହେଇଗଲାନ। ତ ବୁଢ଼ା ନଦୀ ଆଉ ରାହୁଲ ନଦୀର ମିଲନ ଇନେ ହେଇଛେ, ଯେନ୍ଟା କି ଆମର୍ ସାକୁ ଶିବ ମନ୍ଦିର ଅଛେ। ତ ସାକୁ ଶିବ ମନ୍ଦିର ଦେଖମା ଚାଲ ଆଗକେ। ତ ବହୁତ ଜଙ୍ଗଲ ଭିତରେ ଆମର୍ ଇଟା ପଡ଼୍ସି ସାକୁ ଶିବ ମନ୍ଦିର, ଦୁଇଟା ନଦୀର ମୁହାଣରେ। ତ ସବୁ ଲୋକ୍ ମୋର୍ ସାଙ୍ଗମାନେ ଦେଖବାର୍ ଲାଗି ଆଏବେ ଆମର୍ ଗାଁକେ, ଗୋଟେ ବଢ଼ିଆ ପ୍ରାକୃତିକ ମନ୍ଦିର ଅଛେ। ତ ଚାଲ ଇ ରାସ୍ତା ଦେଇକରି ଆମେ ଯିମା ଆର୍ ଆଗକେ। ତାପରେ ଆମେ ପହଞ୍ଚି ଯାଇଛୁ ଜଙ୍ଗଲ ମଝି। ଡର ତ ଲାଗୁଥାଏ, ଦିନ ବେଲିଆ ବି ବହୁତ ଡର ଲାଗ୍ସି, କାଣା କରବ, ବହୁତ ଜଙ୍ଗଲ ଆମର୍ ଆଡ଼େ। ଜଙ୍ଗଲ ଡେଗଲା ପରେ ପଡ଼ି ଯାଏସି ବଡ୍ଡା ଜୋର ବୋଲି ଗୋଟେ ନଦୀ, ଇନେ ବି ନୂଆ ବ୍ରିଜଟେ ହେଇଛେ ଆର୍ ରାସ୍ତା ବହୁତ ଖରାପ। ତାପରେ ଆମେ ପହଞ୍ଚି ଯାଇସୁ ମାଣିକେରାକେ। ମାଣିକେରା କହେଲେ ମେନ୍ ରୋଡ ପଡୁଛେ ମାଣିକେରାରେ, ତ ଆମେ ସର୍ଟକଟ୍ ନେଇକରି ମାଣିକେରା ଉପରେ ଆଇସୁ ମେନ୍ ରୋଡ ଉପରକେ। ତାପରେ ଆମେ ଧୀରେ ଧୀରେ କରି ଫେର୍ ଚାଲସୁ। ଇନେ ବି ନୂଆ ରାସ୍ତା ସବୁ ହଉଛେ ମୋହନଗିରି ଲାଇନରେ, ରାମପୁର ମୋହନଗିରି ପୁରା ଗାତ୍ ଫାତ୍ ଖୁଡ଼ି ଦେଇଛନ୍ ସବୁ ନୂଆ ରାସ୍ତା। ରାସ୍ତା ବି ଟିକେ ଏବେ ଖରାପ ଅଛେ, ତ ଦେଖି ଚାହିଁ କରି ଗାଡ଼ି ଚଲେଇବେ ସବୁ ଲୋକ୍। ତ ଫେର୍ ପଲେଇ ଆଏସୁ ଆମେ ନୂଆ ରାସ୍ତାକେ। ନୂଆ ରାସ୍ତା ଗୁଟେ ସାଇଡରେ ପିଚୁ ପଡ଼ିଛେ, ଆଉ ଗୁଟେ ସାଇଡରେ ନାଇଁ ପଡ଼ବାର୍। ବହୁତ ବଢ଼ିଆ ଲାଗୁଛେ, ନୂଆ ରାସ୍ତା ପୁରା ସାଇଜ୍ ହେଇଛେ। ଆଉ ଆମେ ବି ପାଖାପାଖି ପହଞ୍ଚି ଆଇଲୁ ନା ସେ ଗାଁକେ, ଆମର୍ ମିତ ଘର ଗାଁକେ। ସମୟ ଜର୍ଣ୍ଣି କଲା ପରେ ଆମେ ଫାଇନାଲି ପହଞ୍ଚି ଯାଇସୁ ସିଂହପୁର ଗାଁ, ଯେନ୍ଟା ଆମର୍ ମିତ ଘର। ପହଞ୍ଚିଲା ପରେ ଫେର୍ ଘାଏ ଆମେ ଜାଣା ମାନେ ଘରେ ଲଦିଥିସୁ ନା, ପିଠା ଲିହା ମାନେ ସବୁ ଫେର୍ ଘାଏ ବୁଲେସୁ। ତ ନିଖିଲକେ ଆମେ ଧରେଇ ଦେଇଛୁ ଛେଲ୍। ତ ମୁଇଁ କହିଦେଇଛେ, ଦେଖ ବାବୁ, ଇଟା ହେଲା ତୋର୍ ରିସ୍କ। ଯଦି ଛେଲ୍ ଛାଡ଼ଲୁ ନା ବାବୁ, ବୋଇଲେ ତୋର୍ ନିନ୍ଦା ଏକା ବୋଇଲା। ନିଖିଲ କେନ କିନ୍ଦରି ବୁଲୁଛେ। ଆମର୍ ନିଖିଲ ତାପରେ କାଣା କରିଛେ ନା, ବା ଇଟା ଗୋଟେ କାଏଁ ଧନ୍ଦା, ମୁଇଁ କାଏଁ ଧନ୍ଦାରେ ଫସି ଆଇଲି ବୋଲିକରି ସେ ଛେଲ୍କେ ଛାଡ଼ବାର୍ ତ ନାଇଁ, ଆର୍ ଠିଆ ହେଇ ହାଲିଆ ହେଇଗଲି ନା ବୋଲିକରି ଯାଇକରି ଗୋଟେ ଜାଗାରେ ବସିଗଲା ଚୁପଚାପ କରି। କେତେବେଲେ ପହଞ୍ଚି ଗଲୁ ନା ବୋଲିକରି ଜାନଲେ ମୋର୍ ମିତ୍ ମା ଘର୍ ଲୋକ୍। ମୋର୍ ମିତ୍ ମା, ମୋର୍ ଦିଦି ମାନେ ଆସିକରି ଗୋଡ଼ ହାତ ଧୁଇ କରି ଆମକେ ଫୁଲ୍ ଚନ୍ଦନ ଟିକା ମାରି କରି ଆମକେ ସ୍ୱାଗତ କରୁଛନ୍। ତ ତାଙ୍କର୍ ଘରେ ଯେତେ ଲୋକ୍ ବି ଥିଲେ, ମୋର୍ ଦିଦି, ମୋର୍ ସାନମା, ମୋର୍ ଭେଣେଇ ଫେଣେଇ ମାନେ ସବୁ ଆସିକରି ଆମକେ ସ୍ୱାଗତ କରୁଛନ୍। ତ ଆମର୍ ଆଡ଼େ ଏନ୍ତା ସବୁ କୁନୁଆ ଆଏଲେ ଆମର୍ ଆଡ଼େ ଏନ୍ତା ହଲ୍ଦି ଚନ୍ଦନ ଦେଇକରି ସ୍ୱାଗତ କରାହେସି। ତ ଆପଣଙ୍କର ଆଡ଼େ କେନ୍ତା ଯେ କମେଣ୍ଟରେ ଜଣାଇବେ। ଆମେ ଭିତରକେ ଏଣ୍ଟ୍ରି କଲୁ। ତ ଆମେ ଯେନ୍ ସାମାନ ପତର ମାନେ ଧରିଥିଲୁ, ଲିଆ ଭୁଜା ସବୁ ଧରିକରି ସବୁ ଭିତରକେ ଚାଲଲୁ। ତ ନିଖିଲ କାଣା କରିଛେ ନା, ଆଗେ ଆଗେ ଛେଲ୍ ଧରିକିରି ଯାଉଛେ। ତ କେନେ ରଖବା ଯେ ଦେଖମା ଚାଲ। ତ ଏନ୍ତା ସବୁ ଆମେ, ମୋର୍ ମା ମାନେ ସବୁ ଆଗେ ଆଗେ ସବୁ ଚାଲଲେ, ଅନୁ ବି ତାର୍ ସାମାନ ସବୁ ଧରୁଛେ, ଢୁମ୍ବି ଫୋନ୍ କରି ଆମେ ଚାଲଲୁ ଆଗକେ। ତ ନିଖିଲ କାଣା କରିଛେ ନା, ଦେଖମା ଚାଲ। ସେ ଛେଲ୍‌କେ ଛାଡ଼ବାର୍ ନାଇଁ ନା। ଯେନ୍ତା ଛେଲ୍‌କେ ବି ଘର୍ ଭିତରେ ଢୁକେଇ ନେସି ନା, ତାକେ ଆର୍ କାଣା କହେବ। ତ ପହଞ୍ଚି ସାରଲା ପରେ ଆମେ ବେଗ୍ ପତର୍ ରଖିଦେସୁଁ ଆରୁ ଗାଡ଼ିରେ ବସି ବସି ବୋରିଂ ଲାଗୁଥିସି ନା ବୋଲିକରି ମୋର୍ ଦାଦା ସାଙ୍ଗେ ଆମେ ବାହାରକେ ବାହାରି ଆଏସୁଁ। ଇଆଡ଼େ ପିଲାମାନେ ଲାଗିଥିସନ୍ ସବୁ ଷ୍ଟାଣ୍ଡ ଗାଡ଼ା ଗୁଡ଼ିରେ। ତାପରେ ମୁଇଁ କାଣା କରସି ନା, କିଛି କ୍ଲିପ୍ ନେଇଯାଏସି ମୋର୍ ମିତର୍ ୱେଡିଂର ବୋଲିକରି, ଯେନ୍ଟା ମାନେ ଆର୍ଟ କରାହେଇଥିଲା, ସେଟା ମାନେ ମୁଇଁ ସବୁ ଟିକେ କ୍ଲିପ୍ ନେଇଯାଏସି କ୍ୟାମେରାରେ ବୋଲିକରି ବାହାଘରର କିଛି କ୍ଲିପ୍ ନେଇଯାଏସି। କିଛି ସମୟ ବସଲା ପରେ ମୋର୍ ମିତ ଘରେ ଆମକେ ଟିଫିନ୍ ଖାଇବାର୍ ଲାଗି ଡାକସନ୍। ତ ଟିଫିନ୍‌ର ବ୍ୟବସ୍ଥା ବହୁତ ବଢ଼ିଆ କରାହେଇଥିଲା। ସିଙ୍ଗଡ଼ା ଦିଆହେଇଥିଲା, ପୁରୀ ଦିଆହେଇଥିଲା, ତାପରେ କଦଲୀ, ମିଠା ସବୁ ଏତେ ଆଇଟମ୍ ଖାଇଲା ପରେ ଆମର୍ ନିଖିଲ କାଣା ହେଇଛେ ନା, ତାକେ ମୋବାଇଲ୍ ବେଶୀ ଖେଲୁଥିଲା ବୋଲିକରି ମୁଇଁ କହେଲାକେ ସେ ରାଗି ଯାଇଥିଲା। ରାଗି ଗଲା କି ତାର୍ ସାନମା ଟିକେ ତାକେ ଧରିକରି ବାବୁ ଧନ ସୁନା କରବାକେ ଲାଗଲା। କାଣା ହେଇଛେ ରେ ନିଖିଲ ତୋତେ? କାଣା ହେଇଛେ? ହାଁ? କାଁ ହେଲା? ନାଇଁ ଜାନୁ ତୁଇ? କିଛି ସମୟ ୱେଟ୍ କଲା ପରେ ତ 12:30 ଘଣ୍ଟେ ହେଇଯାଇଥିସି ନା ବୋଲିକରି ଆମକେ ଖାଇବାର୍ ଲାଗି ଦେଇଦେସନ୍। ତ ଖାଇବାର୍‌ରେ କାଣା ହେଇଥିସି ନା, ମାଛ୍ ହେଇଥିସି, ଚିକେନ୍ ହେଇଥିସି, ଡାଲି ହେଇଥିସି, ପାମ୍ପଡ଼ ହେଇଥିସି, ଭାଜି ଶାଗ୍ ହେଇଥିସି, ଆଉ ଭଜା ବି ହେଇଥିସି। ତ ଏନ୍ତା ସବୁ ଆଇଟମ୍ ଥିସି ଖାଇବାର୍। ଫାର୍ଷ୍ଟ ଥର ଏକା ଯେତେ ଦେଇ ଦେଇଥିସନ୍ ଖାଇବାର୍‌ଟା ଯେ କୁହ ନାଇଁ ନା। ମୋର୍ ଦିଦି ସେକେଣ୍ଡ ଟାଇମ୍ ଦେଇ ଆଇଲା ବେଲେ ଆମେ ନାଇଁ ବୋଲିକରି କହେସୁଁ। କାଁ କରି ନା ଆମେ ଭୁଜିରେ ନାଇଁ ଆସିପାରୁ ବୋଲିକରି ମୋର୍ ମିତ ଘରେ ଆଗରୁ ଏକା ଆରେଞ୍ଜ କରିଛନ୍। ଆମର୍ ବି ଟିକେ ପ୍ରୋବ୍ଲେମ୍ ହେଇଛେ, ତ ସେଥିର୍ଲାଗି ଆମେ ଆଡଭାନ୍ସ ମୋର୍ ମିତ ଘରକେ ଯାଇକରି ଉତରା ଉତରି କାର୍ଯ୍ୟକ୍ରମଟା ସାରି ଦେଇଥିସୁଁ। ତ ସେଥିରେ ଆମର୍ ଲାଗି ଗୋଟେ ଭୁଜି କରିଥିସନ୍ ମାଛ୍ ମାଂସର, ଯିଏ ଜାଣା ଖାଇପାରିଲା, ପେଟ୍ ପୁର୍ତୁନ୍ ଖାଇକରି ଆମେ ବାହାରସୁଁ। ଖାଇ ଖୁଆ ସାରିଲା ପରେ ମୁଇଁ ଟିକେ ବାହାରକେ ବାହାରସି ବୋଇଲି। ବଜା ଯେତେବେଲେ ପୁରା ଧୁମ୍ ମଚାଲେ ପରି ବାଜଲା ଯେତେବେଲେ ନା, ମୋର୍ ଗୋଡ଼ ହାତ୍ ବି ନାଇଁ ରହେଲା। ତ ମତେ ନାଚବାର୍ ଲାଗି ଇଚ୍ଛା ଲାଗୁଥାଏ, ଫିର୍ ବି ମୁଇଁ ନାଚି ନାଇଁ ପାରୁଥାଏ। କାଁ କରି ନା ଆମେ ନାଇଁ ରହୁ ନା ଭାଇ, ସେଥିର୍ ଲାଗି ମତେ ବେଶୀ ଦୁଃଖ ବି ଲାଗୁଥାଏ। ତ କାଁ ହେସି ନା, ବଜା ବାଜଲାକେ ମୁଇଁ ଯେତେବେଲେ ବାହାରି ଆଇଲି ନା, ଇନେ କନୁଆ ଲୋକମାନେ ଫେର୍ ଉତରି ଆସ୍ଲେ। ତ ଇଟା ଆମର୍ ମିତ ମାମୁଁ ଘର୍ ଲୋକ୍ ବୋଲେ ଆମର୍ ମାମୁଁ ଘର୍ ଲୋକ୍ ଛେଲ୍ ଛୁଲା ଧରିକରି ଫେର୍ ଆଇଲେ। ତ ମୋର୍ ମିତମା ମାନେ ସେମାନକେ ଗୋଡ଼ ହାତ୍ ଧୋଇକରି ଫେର୍ ଫୁଲ୍ ଚନ୍ଦନ ଟିକା ଦେଇକରି ସ୍ୱାଗତ କରୁଛନ୍। ଆର୍ ତମର୍ ଆଡ଼େ ଡାଲ୍ ଛମଡ଼ା କରସନ୍ କି କହି ନାଇଁ ପାରୁ, କିନ୍ତୁ ଆମର୍ ଆଡ଼େ ସବୁବେଲେ ଜାମ୍ ଡାଲ୍‌ର ଛମଡ଼ା ସବୁବେଲେ କରାହେସି ବାହାଘରର, ତ ସେଟା ଶୁଭ ବୋଲି ମାନା ହେସି। ଆମର୍ ଗଣ୍ଡ ଲୋକର ବିହାରେ ସେଟା ସବୁବେଲେ ବ୍ୟବହାର କରାଯାଏସି। ବଜା ବାଜୁଥିଲା ଏନ୍ତା ଯେ କୁହ ନାଇଁ ନା, ତ ନାଚବାର୍ ଲାଗି ମତେ ବହୁତ ଇଚ୍ଛା ହଉଥିଲା, କାଁ କରି ନା ସମ୍ବଲପୁରୀର ବଜା ବାଜଲେ ତ ଆମେ ଏଟା କହେସୁ ଡମ୍ ବଜା। ତ ଡମ୍ ବଜା କହେଲେ ଖରାପ୍ ନାଇଁ ଭାବବ ମୋର୍ ସାଙ୍ଗମାନେ। ତ ଆମର୍ ଯେନ୍ ଆଦିବାସୀ ମାନଙ୍କର କଲଚର୍‌ରେ ଇ ବଜା ଏକା ବ୍ୟବହାର କରାହେସି ବାହାଘରରେ। ତ ମୁଇଁ କାଣା କରୁଛେଁ, ନାଚବାର୍ ଲାଗି ଇଚ୍ଛା ହେଲେ ବି ନାଇଁ ନାଚି ପାରୁଛେଁ। ତ କାଣା କରବ, ବହୁତ ଦୁଃଖର୍ କଥା। ଆର୍ ଇନେ କାଣା ହେଇଛେ ନା, ଆମର୍ ଯେନ୍ ମ୍ୟୁଜିକ୍‌କେ କପିରାଇଟ୍ ମାରୁଛେ ବୋଲିକରି ମୁଇଁ ମ୍ୟୁଜିକ୍‌ର ସାଉଣ୍ଡକେ ଲୋ କରିଦେଇଛେଁ, ମ୍ୟୁଟ୍ କରିଦେଇଛେଁ ବଜା ବାଜଲାଟା। ତ ଆମେ ତାପରେ ବାହାରି ପଡ଼ଲୁ ଘରକେ ଯିବାର୍ ଲାଗି। ତ ମେଘାକେ ଫେର୍ ଘାଏ କ୍ୟାମେରା ଦେଇ ଦେଇଛୁ। ଆମର୍ ଅନୁ କ୍ୟାମେରାକେ ଛଡ଼େଇ ନେଲା, ଆଗାଡ଼େ ବସିଛେ ଆର୍ ମଜା ନଉଛେ। କେତେ ଖୁସି, ଓହୋ। ପରେ ଆମେ ଗୋଟେ ଜାଗାରେ ବାଟେ ଅଟକିସୁଁ। ଅଟକିଲା ପରେ ଆମେ ଗୋଟେ ବଡ଼୍ ମାଜାଟେ ଘିନିକରି ଆନିଥିସି। ସବୁ ଲୋକ୍ ଟିକେ ଟିକେ ପିଇସୁଁ ଆରୁ ନିଖିଲ କହିସି ଯେ ମୁଇଁ ବୁତଲ୍ ଲାଙ୍ଗୁ ପିଇବାର୍ ଅଛେ। ତ ବୁତଲ୍ ଧରିକରି ସେ ଟେଣି ହଉଛେ ଦେଖ। ତ ନିଖିଲ ଗୋଟେ ଏତେ ଆମର୍ ସାଙ୍ଗେ ମଜା କରସି ଯେ କୁହା ନାଇଁ ନା। ତ ବିତବିତା ବି କରସି ହୋ, କାଁ କରବ, ଛୁଆ ଲୋକମାନେ ଥିଲେ ଏନ୍ତା ହେସି। କାଲି ଆମେ ପହଞ୍ଚି ଯାଏସୁଁ ଆମର୍ ଘରକେ। ତ ନିଖିଲ ତାର୍ ସେ ମାଜା ବୋଟଲଟାକେ ଗାଡ଼ି ଭିତରେ ରଖି ଦେଇଥିସି। ତ ମୋର୍ ମା ମାନେ ସବୁ ଉତରୁଛନ୍ ଆର୍ ମୋର୍ ମା ଲାଷ୍ଟକେ ବସିଥିସି ଆର୍ ବେଗ୍ ପତର୍ ସବୁ ଉତରେସି। ଆର୍ ସେ ନିଖିଲ ପିଇଲା ବୋତଲକେ ସେ ଛାଡ଼ବାର୍ ନାଇଁ। ଇଆଡ଼େ ତାର୍ ମାମା ନିଖିଲକେ ମଜା କରୁଛନ୍। ନିଖିଲ କହୁଥିଲା କି ମୁଇଁ ଗାଡ଼ି ଭିତରେ ଏକା ବସିଥିମି, ମୁଇଁ ଆମ ମାମା ଘରକେ ଯିବାର ଅଛେ ବୋଲିକରି ବସି ଯାଇଥିଲା ନିଖିଲ। ସେଥିର୍ ଲାଗି ଦାଦା ତାକେ ମଜା କରୁଥିଲେ। ଆର୍ ମୋର୍ ମା ଫେର୍ ମୋର୍ ମିତମା ଘରୁ କାଣା କାଣା ଦେଲା ସାମାନ, ଫେର୍ ବୁଝି ଆନଲେ ଆମର୍ ଘର୍। ତ କନୁଆ ଯାଇଥିଲେ ଫେର୍ ଜାଣା ନି ଦେଇଥିବ ବୋଲେ ଫେର୍ ଫିରି ଆଏସନ୍ ଆର୍ ଥରେ ଅଲଗା କାଣା କାଣା ଆନଲେ। ନିଖିଲ ତ ମୁଇଁ ଗାଡ଼ିରୁ ନାଇଁ ଉତରେ ବୋଲିକରି ଫେର୍ ସେ କାଁ ହଉଛେ, ମନ୍ ଦୁଃଖ କରୁଛେ। ଆର୍ ମୁଇଁ ନାଇଁ ଯା, ମୁଇଁ ଆମର୍ ମାମୁଁ ଘର୍ ଗାଁକେ ଯିମି ବୁଆ, ମୁଇଁ ଗାଡ଼ିରେ ଏକା ବସିଥିମି ବୋଲୁଛେ। ପହଞ୍ଚି ଗଲୁ ଆମର୍ ଘରକେ, ସବୁ ଲୋକ୍ ପଲେଇ ଆଇଲେ, ଦେଖିପାରୁଥିବ। ତାପରେ ଆମେ କହିଲୁ କି କିଛି ସମୟ ବସା ବସି କର, ପାଣି ଫାଣି ଟିକେ ପିଇ କରି ଯିବ କହିଲାକେ ବସିଛନ୍, ସବୁ କଥାବାର୍ତ୍ତା ହଉଛନ୍। ତ ଆମର୍ ଇ ନୂଆ ଭିଡିଓ ଆପଣମାନକେ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍ ଆର୍ ସେୟାର ଆର୍ କମେଣ୍ଟ କରବାକେ ନାଇଁ ଭୁଲବେ। ଜୟ ସେବା, ଜୟ ବୁଢ଼ା ଦେଓ। ତ ମୋର୍ ମିତକେ ମୁଇଁ ଜଣାବାର୍ ଲାଗି ଚାହୁଁଛେ କି ମୁଇଁ ବହୁତ ବଡ଼ ପ୍ରୋବ୍ଲେମରେ ପଡ଼ି ଯାଇଥିଲି ମିତ, ହେଥିର୍ ଲାଗି ତମର୍ ବାହାଘର ଆଟେଣ୍ଡ ନାଇଁ କରିପାରି। ସରି ମିତ, ସରି, ମତେ ମାଫ୍ କରିଦବ।